2800 ରେ ମିଲିଯିବା। ମାତ୍ର 2800 ଟଙ୍କା। ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆଇବା, ପାଟ ଧଡ଼ି ରହୁଛେ। ରେଟ୍ ମାତ୍ର 2800 ଟଙ୍କା। ଦେଖୁନ୍, କାହିଁ ଖୁଜି ଆସୁନ୍, ଏତ୍କି ଶସ୍ତାନୁ କାହିଁ ନା ପାନ୍, ସେଥିଲାଗି ବୋଲି କୁହାହେଇଛି, ସବୁଠାନୁ ଶସ୍ତା ଦେ ଇ ଦୁକାନରେ ମିଲସି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ମାତ୍ର 2800 ଟଙ୍କା। ଏଟା ମାଛ ବର୍ଡର ଅଛେ। ମାଛ ବର୍ଡର ଅଛି, ଦେଖୁନ୍, ସପ୍ଟା ଡିଜାଇନ। ଏଟା ବି 2800 ରେ ମିଲିଯିବା। ଏଠି ଦେଖୁନ୍, ସ୍କର୍ଟ ବର୍ଡର ଅଛି, ଦେଖୁନ୍, ମୟୂର ଡିଜାଇନ ଅଛି। ଆର ବ୍ଲାଉଜ ରେ ୱାର୍କ ବି ଅଛି। ବ୍ଲାଉଜ ପିସ୍ ୱାର୍କ ଅଛି, ଦେଖୁନ୍, ଆର କେତେ ସଫା କାମ ଅଛି ଆଜିର, ବହୁତ ହି ଫାଇନ୍ କ୍ୱାଲିଟିର କଲେକ୍ସନ ଦେଖବାର୍ ଲାଗି। ଏଟା ଆସିଯିବା 6700 ରେ ଆସିଯିବା, ଦେଖୁନ୍। ମାତ୍ର 6700 ଟଙ୍କା। ତାର ଏଟା ଆଞ୍ଚଲ ରେ ବି ଷ୍ଟାର ଆସବା। ଆର ତାର ବ୍ଲାଉଜ ରେ ୱାର୍କ ଅଛେ, ଷ୍ଟାର ଆସବା। ବ୍ଲାଉଜ ପିସ୍ ୱାର୍କ ରେ ବି ଷ୍ଟାର ଆସବା। ସିଙ୍ଗଲ ଷ୍ଟାର ଆସବା। ସିଙ୍ଗଲ ଷ୍ଟାର ସପ୍ଟା ଦେଖୁନ୍, ଆପଣମାନେ ଏଟା ପାଇଯିବେ। ଏଟା ମିଲିଯିବା 8800 ରେ ମିଲିଯିବା। ଆସିଗଲା। ଏଟା ସେ ଅର୍ଚନା ପାଢ଼ୀ ଶାଢ଼ୀ, ତାର ଅଲଗା କଲର ମାନେ ଏଇଟା। ଏ ଦେଖୁନ୍ ଆଞ୍ଚଲ। ଏଟା ବି ମାତ୍ର 7000 ରେ ମିଲିଯିବା। ମାତ୍ର ପୁରା ନିଆଉରା ଯେନ୍ଟା ନା ବସନା, ଏଇଟା ସେ ଶାଢ଼ୀ ଦେଖୁନ୍, କେତେ ସଫା। କେତେ ବଢ଼ିଆ ସଫା କାମ ବି ହେଇଛେ ଦେଖୁନ୍। ହ୍ୱାଇଟ୍ ବି ଦେଖୁନ୍, କେତେ ହ୍ୱାଇଟ୍ ଦିଶୁଛେ ଯେ ଦେଖୁନ୍। ଆପଣମାନେ ଏଇ ଲେଭେଲର ଶାଢ଼ୀ ହୋଲସେଲ ଦାମ ନେବେ, ଦାମ ମାତ୍ର 8200 ରେ ମିଲିଯିବା। ଏଥିରେ ବି ବ୍ଲାଉଜ ରେ ବି ଷ୍ଟାର ଆସବା, ଆଉ ଆଞ୍ଚଲ ରେ ବି, ମାନେ, ହଁ, ଆଞ୍ଚଲ ରେ ବି ଷ୍ଟାର ଆସବା। ଆଞ୍ଚଲ ରେ ବି ଷ୍ଟାର ଆସବା, ବ୍ଲାଉଜ ପିସ୍ ୱାର୍କ ରେ ବି ଷ୍ଟାର ଆସବା। ଏଟା ହେଲା ସେ ଭାଇରାଲ ଷ୍ଟାର ସମ୍ବଲପୁରୀ ଶାଢ଼ୀ, ଯେନ୍ଟା ଆପଣମାନେ ସବୁ ଜାଗାରେ ଦେଖବାର୍ ଲାଗି। ବ୍ଲାଉଜ ପିସ୍ ୱାର୍କ ରେ ବି ଷ୍ଟାର ସପ୍ଟା, ବହୁତ ହି ବଢ଼ିଆ ଏକ୍ସକ୍ଲୁସିଭ କଲେକ୍ସନ ସମ୍ବଲପୁରୀ ଶାଢ଼ୀ ଦେଖୁନ୍, ବେଷ୍ଟ କଲେକ୍ସନ ହେ, ଆପଣମାନେ ଏଟା ଅନଲାଇନ ମଗେଇ ପାରବେ। ଏଟା ମିଲି ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରିକି ପହଞ୍ଚିଲି ନା ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରକେ। ଆଉ ତାଙ୍କରନୁ ତ ଜାଣିଥିବେ ସମ୍ବଲପୁରର ସବୁଠାନୁ ଶସ୍ତା ଦାମରେ ମିଲୁଥିବାର ସମ୍ବଲପୁରୀ ଶାଢ଼ୀ ଦୁକାନ। ଆଉ ଏଇ ତାଙ୍କରନୁ ଯେତ୍କି ଶସ୍ତା ମିଲସି, କାହିଁ ଖୁଜବେ ବେଲେ ବି ନା ପାନା। ଯେନ୍ମାନେ ବିହାଘରିଆ, ବଡ଼ଘରିଆ କି କେନ୍ସି ଓକେଜନାଲି ସମ୍ବଲପୁରୀ ଶାଢ଼ୀ ଖୁଜୁଛନ୍ ପୁରା ଶସ୍ତା ଦାମରେ ବେଲେ ଇ ଜାଗାନୁ ହିଁ ମିଲବା। ଆଉ ଆଜିକା ଯେନ୍ କଲେକ୍ସନ ଦେଖାବା ଖାସ୍ ବିହାଘରିଆର କଲେକ୍ସନ, ଯେନ୍ଟା କି ଆପଣମାନେ ଦେଖୁନ୍ ସାର୍ ପସନ୍ଦ କରବେ ଆଉ ପୁରା ଘିନବାର ମନ ହିଁ ଲାଗିଯିବା। ଆଉ ଇହାନି ବେଷ୍ଟ ଟାଇମ୍ ହେ ସମ୍ବଲପୁରୀ ଶାଢ଼ୀ ଘିନବାର ଲାଗି, କାଁ କରି ବେଲେ ରେଟ୍ ମାନେ ଇହାନି ବହୁତ ହି ଶସ୍ତା ଅଛେ। ଆଗକେ ତ ଜାନୁଛନ୍ ରେଟ୍ ମାନେ ବଢ଼ବା, ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, କେନ୍ ରେଟ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା କା ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ। ତାଙ୍କର ଦୁକାନରେ କଲେକ୍ସନ କିଛି ଏନ୍ତା ହିସାବରେ ଦେଖବାର୍ ଲାଗି ପାଇବେ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ହ୍ୟାଙ୍ଗିଂ କରି ରଖିଦେଇଛନ୍, ଏଟା ଆପଣମାନେ ଆଇବେ ବେଲେ ଦେଖବାର୍ ଲାଗି ପାଇବେ। ଆଉ ଦେଖୁନ୍, ଶାଢ଼ୀର ପୁରା ପାହାଡ଼ ବି ପୁରା ଗଦେଇ ଦେଇଛନ୍। ଦେଖୁନ୍, ଏଟା କମ୍ ଦାମିକିଆ ଶାଢ଼ୀ, ଇଆଡ଼େ ଦେଖୁନ୍ ସବୁ ପ୍ରକାର ଶାଢ଼ୀ ଅଛେ, ଇଆଡ଼େ ବି ଦେଖୁନ୍ କମ୍ ଦାମିକିଆ ଶାଢ଼ୀ। ଆଜିର ଭିଡିଓରେ ଯେନ୍ କଲେକ୍ସନ ଦେଖମା, ଦେଖୁନ୍ ସବୁ ସଜେଇକି ରଖିଦେଇଛନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, କଲେକ୍ସନ ମାନେ ଆପଣମାନେ ଆଇବେ ବେଲେ ଦେଖବାର୍ ଲାଗି ପାଇବେ। ତ ଯାଉଁ ପଚାରମା ତାକୁନ। ତ ନାନୀ, ଫେରକେ ସ୍ୱାଗତ। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଦୁକାନଟା ହଉଛେ ସମ୍ବଲପୁର ବଡ଼ ବଜାର, ସମଲେଶ୍ୱରୀ ମନ୍ଦିର ପାଖେ। ସମଲେଶ୍ୱରୀ ମନ୍ଦିର ପାଖେ ହିଁ ଅଛେ। ବହୁତ ଲୋକ କୁଷ୍ଟାପଡ଼ା ବୋଲି କନଫ୍ୟୁଜ ଅଛନ୍, କୁଷ୍ଟାପଡ଼ାରେ ତାଙ୍କର ଦୁକାନ ନାଇନ। ଆପଣମାନେ କୁଷ୍ଟାପଡ଼ାନୁ ରେଲୱେ ଷ୍ଟେସନ ଯିବାର ରାସ୍ତାରେ ଲେଫ୍ଟ ସାଇଡ୍‌ରେ ତାଙ୍କର ଦୁକାନ ପଡ଼ବା। ଆପଣମାନେ ଯଦି ଆଇବେ ବେଲେ ଦେଖବାର୍ ଲାଗି ପାଇବେ। ଆଉ ଆଡ୍ରେସ ତ ବିଲକୁଲ ଜାନି ବି ନା ପାରନ୍, ଆପଣମାନେ ଫୋନ କରବେ ବେଲେ ନିଜେ ଯାଇକରି ରିସିଭ କରିକରି ଆନବେ, ଆଉ ତାଙ୍କର ଦୁକାନେ ପହଞ୍ଚିକରି ସବୁ କଲେକ୍ସନ ନିଜେ ନିଜେ ବାଛି ବାଛି ନେଇ ପାରବେ। ଆଉ ସବସେ ବେଷ୍ଟ ହେଲା, ଯେନ୍ମାନେ ଆସି ନା ପାରନ୍, ଅନଲାଇନ ମଗାଲେ ବି ପଠାବେ ନେ? ଅନଲାଇନ ମଗାଲେ ବି ଆମେ କୋରିୟରରେ ପଠେଇ ଦେମୁ, ଟେନସନ କିଛି ନାଇନ, ଆରାମ ସେ ଘରକେ। ଆରାମ ସେ ଘରକେ ପହଞ୍ଚି ଯିବା। ଯେନ୍ସି ଶାଢ଼ୀ ବି ଆଣି ଦେଖାବା, ପସନ୍ଦ ସେଟା କଲା ବାଦ ଆପଣ ସ୍କ୍ରିନଶଟ କରବେ, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେଠି ଫଟୋ ପଠାବେ, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚି ଯିବା। ହଁ। ତ ଆଜିର ଭିଡିଓରେ କେଁ କେଁ କଲେକ୍ସନ? ଆଜି ଆମେ ବିହାଘରିଆ କଲେକ୍ସନ ଦେଖମା, କମ ଦାମରୁ କେନ୍ତା କେନ୍ତା କଲେକ୍ସନ ମାନେ ଅଛେ। ପୁରା କମ ଦାମରୁ ଦାମକିଆ ଯାକ ପୁରା ବିହାଘରିଆର ଖାସ ଖାସ କଲେକ୍ସନ ଦେଖମା। ତ ଯାଉଁ ବିନା ଡେରି ଷ୍ଟାର୍ଟ। ନୂଆ ଆସିଛେ ଦେଖା। ଏଟା ଦେଖୁନ୍, 700ରେ ମିଲିଯିବା। ମାତ୍ର 700 ଟଙ୍କାରେ। ଅପସନ ମାନେ ବି ଅଛେ। ଆମେ ଖାଲି ବଛା ବଛା ଅଛେ ବୋଲିକିରି ଆଇଡିଆ ଲାଗି ଖାଲି ଆପଣଙ୍କୁ ଦେଖେଇ ଦଉଛୁ। ଦେଖୁନ୍, ମାତ୍ର 700 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। 1000ରେ ଆସବା। ଏଇଟା ଦେଖୁନ୍, 1000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଟା 1400ରେ ଆସବା, ବ୍ଲାଉଜ ପିସ୍ ଆସବା ଏଥିରେ। 1400 ଟଙ୍କା ଦେଖୁନ୍, ମାଛ ଧଡ଼ିରେ ଅଛେ ୱିଥ୍ ବ୍ଲାଉଜ ପିସ୍। ଆପଣମାନେ ଦେଖବାର୍ ଲାଗି ପାଇବେ। ତାରପରେ ଦେଖୁନ୍, 1700ରେ ଆସବା। ମାତ୍ର 1700 ଟଙ୍କାରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଇଟା ବି ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍, ଆପଣ ନେଇ ପାରବେ। ଏଇଟା ଏସବୁ 1700 ଲେଖା ନାଇଁ? ମାତ୍ର 1700ରେ ଆସିବ। ବହୁତ ବଢ଼ିଆ ସୁନ୍ଦର ଅଛି ଦେଖୁନ୍ କଲେକ୍ସନ। ଏଇଟା ପ୍ରତ୍ୟେକ ଭିଡିଓରେ କିଛି ନା ହେଲେ ବି 15-20ଟା ବୁକିଂ ଯାଉଥିବା ଦେଖୁନ୍। 1700 ଲେଖା ଦେଖୁନ୍, ଆପଣମାନେ ମଗେଇ ପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର ବଡ଼ ବଜାରରୁ। ମାତ୍ର 1700ରେ ମିଳିବ। ମାତ୍ର 1700 ଟଙ୍କା ଲେଖା ଦେଖୁନ୍। ଯେନ୍ଟା ଦେଖୁଛନ୍ ଟିକେ ଜଲଦି ଜଲଦି ବୁକିଂ କରବେ, ଯେନ୍ କଲର ପସନ୍ଦ ଲାଗୁଛେ ଆପଣଙ୍କୁ ପୁରା ଫଟୋ ପଠେଇ ଦିଆହେବା, ଆପଣମାନେ ଦେଖିକରି ଭଲସେ ଅର୍ଡର କରିପାରବେ। ମାତ୍ର 1700 ଟଙ୍କା ଲେଖା ଦେଖୁନ୍, ଆପଣମାନେ ମଗେଇ ପାରବେ। ଯେନ୍ଟା ବି ଭଲ ଲାଗବା ଟିକ୍ ଚିହ୍ନା ଦେଲେ ତାର ଫଟୋଟା ଆମେ ଦେଇଦେମୁ। ତାର ଫଟୋଟା ଆପଣଙ୍କୁ ମିଲିଯିବା ମାତ୍ର 1700 ଟଙ୍କାରେ। ଦେଖୁନ୍, ଆପଣମାନେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ ମିଲୁଛେ। ଆଉ ବି ଦେଖୁନ୍, ବହୁତ ସାରା କଲେକ୍ସନ ଅଛେ 1700ରେ। 1700ରେ ଅଛେ। ଖାଲି ଆପଣଙ୍କୁ ଆଇଡିଆ ଲାଗି କିଛିଟା ଦେଖେଇ ଦେଇଛୁ, ଆପଣ ଭିଜିଟ କରବେ ବେଲେ କଲେକ୍ସନ ମାଗି ପାରବେ। ଆଉ ଯଦି ବି ଅନଲାଇନ ମଗାବାର ଲାଗି ଚାହୁଁଛନ୍, ତାର ଦୁସରା କଲର ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ଦେଖୁନ୍, ଏଟା ଯେନ୍ଟା ନେବେ ମାତ୍ର 1700। ତାରପରେ ଦେଖମା। ଏଟା ଆସବା 1800। 1800 ଟଙ୍କା। ଦେଖୁନ୍, କଲର ଦେଖୁନ୍ କେତେ ଡିପ୍ ଆଉଛେ, ଆଉ କେତେ ବଢ଼ିଆ ସଫ୍ଟର ଡିଜାଇନ ଅଛେ। ସେଇଟା ଯେ ଦେଖିଲେ 3000, 4000 ଟଙ୍କା ଶାଢ଼ୀ ବୋଲବେ। ଦେଖୁନ୍, ଏଟା ମାତ୍ର 1800 ଟଙ୍କା, ଏଟା ମାତ୍ର 1800ରେ ମିଲିଯିବା। ଆଉ ବଡି ଦେଖୁନ୍, ମାତ୍ର 1800 ଟଙ୍କା। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ ଆପଣ ନେଇ ପାରବେ। ଏଟା ତାର କଲର ଅପସନ ମାନେ। ଏଟା ମାତ୍ର 1800। ମାତ୍ର 1800। ଦେଖୁନ୍ କେତେ ସାରା କଲର ଅପସନ ଆଭେଲେବଲ ଅଛେ, ମାତ୍ର 1800 ଟଙ୍କା ଦେଖୁନ୍ ଆପଣ ନେଇ ପାରବେ। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 1800 ଟଙ୍କା ଲେଖା। ସମ୍ବଲପୁରୀ ଶାଢ଼ୀ ଦେଖୁନ୍। 1800 ରେ। 1800 ଟଙ୍କାରେ ଦେଖୁନ୍। ଏଟା ବି 1800। 1800 ଟଙ୍କାରେ ଦେଖୁନ୍, ଆପଣଙ୍କୁ ମିଲିଯିବା ଏଟା। ଏଟା ପ୍ଲେନ୍ ଥିଲା, ଏଟା ବଡିରେ କାମ ହେଇଛେ। ମାତ୍ର 1800। ମାତ୍ର 1800 ଟଙ୍କାରେ ଦେଖୁନ୍, ଆପଣ ନେଇ ପାରବେ। ତାରପରେ ଦେଖମା, ଏ ଦେଖୁନ୍, ଯେନ୍ଟା ନେବେ ମାତ୍ର 1800 ଟଙ୍କା ଲେଖାରେ ଆପଣମାନେ ପାଇଯିବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଟା ଆସବା 1900 ରେ ଆସବା। 1900 ରେ ଦେଖୁନ୍। ହଁ। ସମ୍ବଲପୁରର ସବୁଠାନୁ ଶସ୍ତା ଦାମରେ ମିଲୁଥିବା ଇଟା ହେଲା ସେ ସମ୍ବଲପୁରୀ ଶାଢ଼ୀ ଦୁକାନ, ଯେନ୍ ଜାଗାନୁ ଆପଣ ଲମ୍ବା ଚଉଡ଼ା ବି ବହୁତ ବଢିଆ। ବହୁତ ବଢିଆ ରହେବା, କଲର ଗ୍ୟାରେଣ୍ଟି, ସୂତା ଗ୍ୟାରେଣ୍ଟି। ବିହା ଲାଗି ଦେବାର ଥିବାର କେ ବି ସୁବିଧା ହେବା। ପୁରା ସୁବିଧା। ନିଜେ ବି ଘରେ ଡେଲି ୟୁଜ କଲେ ବି ସୁବିଧା ହେବା। ମାତ୍ର ଇଟା 1900। 1900 ରେ ମିଲିଯିବା। ଏଟା ଥିଲା କମ୍ ଦାମିଆ କଲେକ୍ସନ। ତାର ବାଦେ ଦେଖମା, ଏଟା ଟିକେ ଉଚ୍ଚା କଲେକ୍ସନ। ଇହାଦେ ଆମେ 3000 ଭିତରେ ଦେଖମା। ଏଟା ଗଲା 2 ହପ୍ତା ହେଲାନ ଏତ୍କି ଭାଇରାଲ ହଉଛେ କଲେକ୍ସନ ଯେ ପୁରେଇ ନା ପାରବା। ବହୁତ ଏଟା ଯାଉଛେ ବି। ବହୁତ ବୁକିଂ ହଉଛେ ଏଇଟା। ଏଥିରେ ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ବି ଆସବା, ବହୁତ କମ ଦାମରେ ଏଟା ମିଲବା। ବହୁତ କମ ଦାମ ଅଛି। ସପ୍ଟା ଟିକେ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ମାତ୍ର 2800 ରେ ମିଲିଯିବା। ମାତ୍ର 2800 ଟଙ୍କା। ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି ଆଇବା, ପାଟ ଧଡ଼ିରେ ଅଛେ। ରେଟ୍ ମାତ୍ର 2800 ଟଙ୍କା। ଦେଖୁନ୍, କାହିଁ ଖୁଜି ଆସୁନ୍, ଏତ୍କି ଶସ୍ତାନୁ କାହିଁ ନା ପାନ୍, ସେଥିର୍ଲାଗି ବୋଲି କୁହାହେଇସି, ସବୁଠାନୁ ଶସ୍ତା ଦେ ଇ ଦୁକାନରେ ମିଲସି ସମ୍ବଲପୁରୀ ଶାଢ଼ୀ। ଦେଖୁନ୍, ମାତ୍ର 2800 ଟଙ୍କା। ଏଟା ମାଛ ବର୍ଡର ଅଛେ। ମାଛ ବର୍ଡରରେ ଅଛେ, ଦେଖୁନ୍, ସପ୍ଟା ଡିଜାଇନ। ଏଟା ବି 2800 ରେ ମିଲିଯିବା। ଏଟା ବି ଦେଖୁନ୍, ମାତ୍ର 2800 ଟଙ୍କା। ଯେ ଦେଖବେ ତ 5000, 6000 ଟଙ୍କା ଶାଢ଼ୀ ବୋଲେ, ଲେକିନ୍ ଦେଖୁନ୍, ମାତ୍ର 2800 ଟଙ୍କାରେ ପୁରା ହୋଲସେଲ ନୁ ବି ଆଉ ଶସ୍ତା ପଡୁଛି। ଦେଖୁନ୍, ଆପଣମାନେ ନେଇ ପାରବେ ଇ କଲେକ୍ସନ। ତାରପରେ ଦେଖମା, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ଆଞ୍ଚଲ, ଏଟା ହେଲା ପୁରା ବଡି ଦେଖୁନ୍, ପିଙ୍କ। ଇଟା ଆସବା ମାତ୍ର 2800 ରେ ଆସବା। ମାତ୍ର 2800 ଟଙ୍କା। ଦେଖୁନ୍, ଲାଇଟ୍ କଲର କମ୍ବିନେସନ ଅଛେ, ବହୁତ ବଢ଼ିଆ ଦିଶୁଛେ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ। ଇଟା ବି ମାତ୍ର 2800 ରେ ଆସିଯିବା। ବହୁତ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 2800 ଟଙ୍କାରେ ବହୁତ ହି ସୁନ୍ଦର କଲେକ୍ସନ। ଆର ଯେନ୍ଟା ବି ଆମେ ଦେଖଉଛୁ, ତାର ଯୁଡ଼ା ଯୁଡ଼ା ବି ମିଲିଯିବା। ଏ ଦେଖୁନ୍। ଇଟା ବିହାଘରିଆ ଲାଗି ଯୁଡ଼ା ଯୁଡ଼ା ବି ସବୁ କଲେକ୍ସନ। ସବୁ ଶାଢ଼ୀର ଯୁଡ଼ା ଯୁଡ଼ା କଲେକ୍ସନ ମିଲିଯିବା। ମିଲିଯିବା। ଇଟା ବି ମାତ୍ର 3000 ରେ ମିଲିଯିବା। ମାତ୍ର 3000 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା ବହୁତ ହି ବଢ଼ିଆ ସ୍ପେଶାଲ କଲେକ୍ସନ। ତାରପରେ ଦେଖୁନ୍ ଏଟା, ଏ ଦେଖୁନ୍ ଆଞ୍ଚଲ। ଏଟା ହେଲା ଇଟା ଆସବା ମାତ୍ର 2800 ରେ ଆସବା। ଦେଖୁନ୍, ବଜେଟ୍ ହେଲେ ବି ଦେଖୁନ୍ କେତେ ବଢ଼ିଆ ଦିଶୁଛେ ମାତ୍ର 2800 ଟଙ୍କାରେ। ଏଟା ଦେଖୁନ୍, ପିଙ୍କ କଲର ଅଛେ, ବ୍ଲୁ ଧଡ଼ି ଆଞ୍ଚଲ, ଡବଲ ବର୍ଡର ରେ ଅଛେ ଏଟା। ଡବଲ ବର୍ଡର ରେ ଆସବା, ମାତ୍ର 3000 ରେ ଆସବା। ମାତ୍ର 3000 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡବଲ ବର୍ଡର ଶାଢ଼ୀ, ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖୁନ୍ ଏଟା ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଇଟା ଆସବା ମାତ୍ର 3000 ରେ ଆସବା। ମାତ୍ର 3000 ଟଙ୍କାରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନ। ତାରପରେ ଦେଖୁନ୍ ଏଟା, ଏ ଦେଖୁନ୍ ଆଞ୍ଚଲ। ଇଟା ଆସବା ମାତ୍ର 2800 ରେ ଆସବା। ମାତ୍ର 2800 ଟଙ୍କାରେ ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ତାରପରେ ଦେଖୁନ୍ ସପ୍ଟା ଡିଜାଇନ ଅଛେ। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲରେ ବି ସପ୍ଟା ଆସବା। ଆଉ ବଡିରେ ଇଟା ଆସବା ମାତ୍ର 2800 ରେ ଆସବା। ଦେଖୁନ୍ କେତେ ବଢ଼ିଆ କଲର ଅଛେ, ମାତ୍ର 2800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏ ଦେଖୁନ୍ ଆଞ୍ଚଲ। ଡବଲ ବର୍ଡର ରେ ଆସବା। ଇଟା ଆସବା 3200 ରେ ଆସବା। ମାତ୍ର 3200 ଟଙ୍କା। ଦେଖୁନ୍ ଡବଲ ବର୍ଡର। ଇଟା ତାର ଆର ଗୁଟେ କଲର ଅଛେ। ଇଟା ବି 3200 ରେ ଆସବା। ଇଟା ବି ଦେଖୁନ୍ ମାତ୍ର 3200 ଟଙ୍କାରେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଆଉ ଗୁଟେ କଲର ଅପସନ, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସବୁ କଲର ବଢ଼ିଆ ଦେଇଛେ, ଯାହାର ଯେନ୍ତା ପସନ୍ଦ ଆପଣ ନେଇ ପାରବେ। ପେପର ବର୍ଡର ରେ ଦେଖମା। ପେପର ବର୍ଡର ଥାନ ଅଛେ, ମୁଇଁ ତ ଧଡ଼ି ବାଲା କେନ୍ କହୁଥିଲି। ଦେଖୁନ୍, ଏଟା କେତେ ବଢ଼ିଆ ଧଡ଼ି ଅଛେ, ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲଟା ବି ଟେରାକୋଟା ହେଇଛେ। ଆଉ ବଡି ଦେଖୁନ୍। ଇଟା ଆସବା ମାତ୍ର 3200 ରେ ଆସବା। ମାତ୍ର 3200 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡିଜାଇନ, ମୁଇଁ ତ ପୁରା 4045 କହିବି, ଦେଖୁନ୍ 3200 ରେ ବେଲେ ପୁରା ହୋଲସେଲ। କମ୍ କମ୍ ଦାମ ରେ ବହୁତ ସାରା କଲେକ୍ସନ ଅଛେ, ଆଉ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ମାନେ ବି ଅଛେ। ଯେନ୍ଟା କି ତମେ ଦେଖୁନ୍ ସାର୍, ଲୋକ୍ ପସନ୍ଦ କରିଦେବେ। ପସନ୍ଦ କରବେ। ଏ ଦେଖୁନ୍ ଆଞ୍ଚଲ। ଏଥିରେ ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସିଯିବା। ସବୁଥି ବ୍ଲାଉଜ ପିସ୍ ମାନେ ବି ଆସବା। ତଲେ ଉପରେ ସପ୍ଟା ବି ଅଛେ। ପେପର ବର୍ଡର ଏ, ଇଟା ଆସବା 3500 ରେ ଆସବା। ମାତ୍ର 3500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ, ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ଇଟା ଡବଲ ବର୍ଡର ଆସବା। ବ୍ଲାଉଜ ପିସ୍ ଥାଇ କରି ଇଟା ଆସିଯିବା 4000 ରେ ଆସିଯିବା। ଆଚ୍ଛା, ଦେଖୁନ୍, ଏଟା ବଢ଼ିଆ। ମାତ୍ର 4000 ଟଙ୍କାରେ? ମାତ୍ର 4000 ରେ ଡବଲ ବର୍ଡର ବ୍ଲାଉଜ ପିସ୍ ଥାଇ କରି ମିଲିଯିବା। ଇଟା ତାର ଆର ଗୁଟେ କଲର ଅଛେ। ଏଟା ବି ଦେଖୁନ୍ ଡବଲ ବର୍ଡର। ଇଟା ବି ମାତ୍ର 4000 ରେ ଆସିଯିବା। ଆଞ୍ଚଲ ଦେଖିଲେ, ଏଟା ବଡି ଦେଖୁନ୍, ଏଟା ବି ଦେଖୁନ୍ ମାତ୍ର 4000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ଜବରଦସ୍ତ ଆଉ ବହୁତ ହି ସୁନ୍ଦର କଲେକ୍ସନ। ଇଟା ଗୋଟେ ଦେଖୁନ୍, ଲାଇଟ୍ କଲର ରେ ରେଡ୍ କଲର ର କମ୍ବିନେସନ ଅଛେ। ବହୁତ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଟା ଦେଖୁନ୍, ଆଞ୍ଚଲ। ସବୁଥିରେ ଇଟା ବଡି ବାଗି ତାର ମୁହଁଟା ବି ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ବି ମାତ୍ର 4000 ରେ ମିଲିଯିବା। ଏଟା ଦେଖୁନ୍, ମାତ୍ର 4000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଏଟା ଚଉଡ଼ା ବର୍ଡର ଆସବା, ମାଛ ଡିଜାଇନ। ଇଟା ଆସବା ମାତ୍ର 5000 ରେ ଆସବା, ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ଥାଇକି ଦେଖୁନ୍ 5000 ଟଙ୍କାରେ, ବଡ଼ ଡିଜାଇନ ନା, ଲେକିନ୍ ଦେଖୁନ୍ ଆପଣଙ୍କୁ ପୁରା ଚଉଡ଼ା ବର୍ଡର ବି ଆସିଯିବା। ବର୍ଡର ବି ଦେଖୁନ୍ ଚଉଡ଼ା ଅଛେ, ଧଡ଼ି କମ୍ ଥାଇକି ମାତ୍ର 5000 ଟଙ୍କାରେ। ଯେ ବି ନେବେ ପୁରା ଖୁସି ହେବେ। ତାରପରେ ଦେଖୁନ୍, ଇ ଶାଢ଼ୀର ଦେଖୁନ୍, କାମ କେତେ ସଫା ହେଇଛେ ଦେଖୁନ୍। ରେ କେନ୍ତା ନିଆଁ ବାଗି ଜଲୁଛେ। ଜଲୁଛେ ଇଟା ପୁରା ଶାଢ଼ୀଟା। ଜୁଏଙ୍ଗରା ବାଗି। କେତେ ବଢ଼ିଆ ଲାଗୁଛେ, କେତେ ସାଇନିଂ ବି ଆସୁଛେ। ଆଉ ବଡି ଦେଖୁନ୍। ଆର୍ ତଲେ ପୁରା ସପ୍ତା ବି ଆସବା। ଆର୍ କଲର କମ୍ବିନେସନ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଇଟା ଆସବା ମାତ୍ର 5000ରେ ଆସବା। ମାତ୍ର 5000 ଟଙ୍କା। ଦେଖୁନ୍, ସପ୍ତା ଡିଜାଇନ ବହୁତ ହି ସଫା ଲାଗୁଛେ, ଆପଣମାନେ ପାଇପାରବେ। ଇଟା ଗୁଟେ ଟେରାକୋଟା ଡିଜାଇନରେ ଅଛେ। ଟେରାକୋଟାର ଚକ୍ର ଡିଜାଇନରେ ଅଛେ। ଇଟା ବି ପାଟ ବର୍ଡର ଆସବା, ଇଟା ବି ବହୁତେ ବୁକିଂ ହେସି। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍। ଇଟା ମାତ୍ର 5000ରେ ମିଲିଯିବା। ବହୁତ ବଢ଼ିଆ ସୁନ୍ଦର ଅଛି ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଆପଣମାନେ ପାଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆର୍ ରେଟ୍ ବହୁତ ହି ଶସ୍ତା ଅଛି। ଯେନ୍ ଶାଢ଼ୀଟା କିଛି ନାଇଁ ହେଲେ ବି 7000 କହେଲେ ବି ଲୋକ୍ ଆରାମ ସେ ନେବେ, ଲେକିନ୍ ଦେଖୁନ୍ ମାତ୍ର 5000 ଟଙ୍କାରେ। ତାରପରେ ଦେଖମା। ଇଟା ୟେଲୋ କଲର ଅସ୍ପିନି ହେ। ୟେଲୋ କଲର ଅସ୍ପିନି ଦେଖୁନ୍, ଆପଣମାନେ ଦେଖବାର୍ ଲାଗି। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଟା ଦେଖୁନ୍ ଆଞ୍ଚଲ, ଆର୍ ଏଟା ପିନ୍ଧି ବେଲେ ଏଟାର ଓଜନ ଅଲଗା, ଏଟାର ଭାବ ଅଲଗା ଦେଖୁନ୍। ଅଲଗା ଲାଗ୍ସି। ଇଟା ମାତ୍ର 6500ରେ ମିଲିଯିବା। ମାତ୍ର 6500ରେ ୟେଲୋ କଲର ଅସ୍ପିନି ଶାଢ଼ୀ ଆପଣମାନେ ନେଇପାରବେ ବିଚିତ୍ରା ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ। ଇଟା ପୁରା ସବୁ ଇମୁଡ ସେମୁଡ ଗୁଟେ କଲର ଆସବା। ଇଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବ୍ଲାଉଜ ପିସ୍, ସେଲ୍ଫ କଲର ଯେନ୍ଟା ବଲସନ୍, ଗୁଟେ କଲରରେ ଏଇଟା ଆସବା ଶାଢ଼ୀ। ବହୁତ ବଢ଼ିଆ ଲାଗୁଛେ କାମ। ଇଟା ମାତ୍ର 5000ରେ ମିଲିଯିବା। ଏଡ଼କି ବଡ଼ ଶାଢ଼ୀ ମାତ୍ର 5000ରେ? ମାତ୍ର 5000ରେ ମିଲିଯିବା। ଦେଖୁନ୍ କେନ୍ତା ଭରି ଭରି କରି କାମ ହେଇଛେ। ମୁଁ ତ ଏଟା 7000, 8000 ହେଇଥିବା ଭାବୁଛି। ମାତ୍ର 5000ରେ ମିଲିଯିବା। ବହୁତ ଶସ୍ତା ଅଛି ଦେଖୁନ୍, ମାତ୍ର 5000ରେ ଯିଏ ନେବେ ପୁରା ପୁଷାବା ତାହାକୁ। ଟିକେ ଜଲଦି ଜଲଦି ବୁକିଂ କରୁନ୍, ଯେନ୍ ଶାଢ଼ୀଟା ପସନ୍ଦ ଲାଗୁଛି। ପୁରା ହାଇ କ୍ୱାଲିଟିର କଲେକ୍ସନ, ପୁରା ବହୁତ ହି ଶସ୍ତା ଦାମ, ଚିପ୍ ଦାମରେ ମିଲୁଛି। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଏଟା ଦେଖୁନ୍ ଅରେଞ୍ଜ କଲରରେ, ଏଟା ଡାର୍କ କଫି ହେ। ଏଟା ବ୍ଲାକ୍ ନୁହେ। ଆର୍ ତଲେ ଉପରେ ଏଟା ଷ୍ଟାର ସପ୍ତା ଆସବା। ଆର୍ ଗମଲା ଡିଜାଇନରେ ଆସିଯିବା, ସିଙ୍ଗଲ ବର୍ଡର, ପାଟ ବର୍ଡର, ମାତ୍ର 5200ରେ ମିଲିଯିବା। ମାତ୍ର? ମାତ୍ର 5200ରେ ମିଲିଯିବା। 6000 ବେଲେ ବି ଲୋକ୍ ଆରାମ ସେ ନେବେ, ଲେକିନ୍ ଦେଖୁନ୍ ମାତ୍ର 5200ରେ ବେଲେ ପୁରା ସବୁଠାନୁ ଶସ୍ତା ଇ ଜାଗାରେ ହିଁ ଇ ଶାଢ଼ୀ ମିଲୁଛେ, ଆପଣମାନେ ଦେଖୁନ୍। ତାରପରେ ଦେଖମା। ଡବଲ ବର୍ଡର ଟିକେ ଦେଖମା ଆମେ। ଇଟା ଆସବା ମାତ୍ର 6000ରେ ଆସବା। ମାତ୍ର 6000 ଟଙ୍କାରେ ଡବଲ ବର୍ଡର। ଏଟା ଦେଖୁନ୍, ବେଷ୍ଟ କ୍ୱାଲିଟିର ଡବଲ ବର୍ଡର। ମାତ୍ର 6000ରେ ମିଲିଯିବା। କଲର କମ୍ବିନେସନ ମାନେ ବି ବହୁତ ବଢ଼ିଆ ଲାଗୁଛେ। ଆର୍ ବିହାଘର ଲାଗି ବି ୟେଲୋ କଲର ବି ମାଗସନ୍। ୟେଲୋରେ ରେଡ୍ କଲର ଥିବା। ୟେଲୋ କଲରରେ ଡିମାଣ୍ଡ ବି ବହୁତ। ଏଟା ବି ମାତ୍ର 6000ରେ ମିଲିଯିବା। ବହୁତ ବଢ଼ିଆ ଅଛି, ସୁନ୍ଦର ଅଛି। ଦେଖୁନ୍, ମାତ୍ର 6000 ଟଙ୍କାରେ ଦେଖୁନ୍ ବେଷ୍ଟ କ୍ୱାଲିଟି ଶାଢ଼ୀ। ଏଟା ତାର ମେରୁନ୍ କଲର ଆସବା ବର୍ଡରଟା, ଏଟା ବି ମାତ୍ର 6000। ପସନ୍ଦ ହେବା ନେଇ ପାରବେ, ସବୁ 6000 ଟଙ୍କା ଲେଖା। 6000ରେ ଆସବା। ଏଟା ଦେଖୁନ୍ ଡବଲ ବର୍ଡରର। ଏଟା ବି ମାତ୍ର 6000ରେ ଆସବା। ଏଟା ବି ଦେଖୁନ୍ ମାତ୍ର 6000 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ପୁରା ୟୁନିକ୍ ଡିଜାଇନ, ୟୁନିକ୍ କଲର ମାନେ ଅଛେ। ମାତ୍ର 6000ରେ ମିଲିଯିବା। ବହୁତ ହି ବଢ଼ିଆ କଲର ଅଛେ। ଦେଖୁନ୍, ମାତ୍ର 6000 ଟଙ୍କା ଦେଖୁନ୍ ଆପଣମାନେ ପାଇପାରବେ। ଜବରଦସ୍ତ କଲେକ୍ସନ। ଏଟା ବି ଦେଖୁନ୍ ଡବଲ ବର୍ଡର ଅଛେ। ମାତ୍ର 6000ରେ। ଯେନ୍ ଶାଢ଼ୀ ମାନେ ନେବେ ଦେଖୁନ୍ 6000, ପୁରା ସାଇନିଂ ଦେଖୁନ୍। ଆପଣମାନେ ହୋଲସେଲ ଦାମରେ ଏଟା ନଉଛନ୍ ସମ୍ବଲପୁରୀ ଶାଢ଼ୀ। ଆର୍ ଡବଲ ବର୍ଡର ଦେଖୁନ୍, ନମ୍ବର 1 କ୍ୱାଲିଟି ଦେଖୁନ୍, ଏରା ଗେରା କ୍ୱାଲିଟିରେ ପୁରା ବେଷ୍ଟ କ୍ୱାଲିଟିର ଶାଢ଼ୀ। ମାତ୍ର 6000ରେ ମିଲିଯିବା। ମାତ୍ର 6000 ଲେଖା ଏଟା ପଡ଼ବା, ଯେନ୍ ଶାଢ଼ୀ ବି ନେବେ। ତାରପରେ ଦେଖମା, ଏ ଦେଖୁନ୍ ଚଉଡ଼ା ଧଡ଼ିରେ ଅଛେ, ନର୍ତ୍ତକୀ ମାନେ ନାଚୁଛନ୍, ତାଜମହଲ ଡିଜାଇନ ଅଛେ। ତାଜମହଲ ଡିଜାଇନରେ ଛଅଟା ବର୍ଡର ଆସବା। ଧଡ଼ି କମ୍ ବି ଅଛେ ଟିକେ ଟିକେ। ଏ ଦେଖୁନ୍ ଆଁଚଲ, ଆର୍ ଏଟା ହେଲା ତାର ପୁରା ବଡି ଦେଖୁନ୍, ଏକ ନମ୍ବର ଦିଶୁଛେ ଦେଖୁନ୍। ତାର ବ୍ଲାଉଜରେ ବି ହେନ୍ତା କାମ ହେଇଛେ। ସବ୍ ଏ ତାର ମାନେ ମାଛ ବର୍ଡର ଆସବା। ବର୍ଡର ଅଛେ, ଧଡ଼ି କମ୍ ହେଇଛେ ଦେଖୁନ୍। ଛଅଟା ବର୍ଡର ଆସବା। ଇଟା ଆସବା 6500ରେ ଆସବା। ମାତ୍ର 6500ରେ। ଦେଖୁନ୍ କେଡେ ବଢ଼ିଆ ଡିଜାଇନ, କେଡେ ବଡ଼ ଡିଜାଇନ। ସବୁ ନୂଆ ନୂଆ ଫ୍ରେଶ ଫ୍ରେଶ କଲେକ୍ସନ ଆସିଯାଇଛେ, ଆପଣମାନେ ଭିଜିଟ କରି ତାଙ୍କର ଦୁକାନରେ ନେଇ ପାରବେ। ଇଟା କୋଣାର୍କ ଡିଜାଇନରେ ଅଛେ। ଚଉଡ଼ା ଧଡ଼ିରେ ଅଛେ। ଚଉଡ଼ା ଧଡ଼ି ଆସବା। ମେହେନ୍ଦି କଲରର ଧଡ଼ି ମୁହଁ ଆସବା ଇଟା। ଏ ଦେଖୁନ୍ ଆଁଚଲ। ଚକ ଡିଜାଇନରେ ଅଛେ ଆଁଚଲଟା। ଆଉ ବଡି ଦେଖୁନ୍। ଇଟା ଆସବା 6500ରେ ଆସବା। ମାତ୍ର 6500 ଟଙ୍କାରେ ଦେଖୁନ୍ ଆପଣମାନେ ନେଇ ପାରବେ। କେତେ ବଢ଼ିଆ ସୁନ୍ଦର କଲେକ୍ସନ ଆଉ ବହୁତ ହି ଭାଇରାଲ କଲେକ୍ସନ। ତାରପରେ ଦେଖୁନ୍, ଇତାର କାମ ଦେଖୁନ୍, କେତେ ସଫା କାମ ହେଇଛେ, କେତେ ବଢ଼ିଆ କଲର ଅଛେ ଦେଖୁନ୍। ଆଜର ଦେଖୁନ୍ ବେଷ୍ଟ କଲେକ୍ସନ ଭିତରୁ ଇଟା ବି ଆଏ। ଏଟା ଦେଖୁନ୍ ଆଁଚଲ। ଇଟା ଆସବା। ଆଉ ବଡି ଦେଖୁନ୍, ସ୍କର୍ଟ ବର୍ଡର ଅଛେ ଦେଖୁନ୍, ମୟୂର ଡିଜାଇନ ଅଛେ। ଆଉ ବ୍ଲାଉଜରେ ୱାର୍କ ବି ଅଛେ। ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍, ଆଉ କେତେ ସଫା କାମ ହେଇଛେ। ଆଜର ବହୁତ ହି ଫାଇନ କ୍ୱାଲିଟିର କଲେକ୍ସନ ଦେଖବାର୍ ଲାଗି। ଇଟା ଆସିଯିବା 6700ରେ ଆସିଯିବା ଦେଖୁନ୍। ମାତ୍ର 6700 ଟଙ୍କା ଦେଖୁନ୍, ଆପଣମାନେ ଦେଖୁନ୍, ଏଡ଼କି ବଡ଼ ଡିଜାଇନ ନେଇ ପାରବେ, ହୋଲସେଲ ନୁ ବି ଶସ୍ତା ଦାମ ପଡ଼ଲା ଦେଖୁନ୍, 6700 ଦେଖୁନ୍ ବେଲେ ପୁରା ଶସ୍ତା ଅଛେ, ତ 7000, 8000 ହେଇଦେବା ବୋଲୁଥିଲି। ତାରପରେ ଦେଖମା ଏଟା ଡିଜାଇନର ସମ୍ବଲପୁରୀ କଟନ ଶାଢ଼ୀ ଏଟା ଦେଖୁନ୍, ଏଟା ହେଲା ଦେଖୁନ୍ ଆଁଚଲ, ଆଠଟା ବର୍ଡର ଅଛେ। ଆଠଟା ବର୍ଡରରେ ଆସବା। ଏଟା ମାତ୍ର 7000ରେ ମିଲିଯିବା। କେଡେ ବଢ଼ିଆ ଡିଜାଇନ ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ଏଟା ଅନଲାଇନ ମଗେଇ ପାରବେ। ତାରପରେ ଦେଖମା, ଏଟା ଦେଖୁନ୍। ଏଟା ଆଠଟା ବର୍ଡରରେ ଆସିଗଲା। ଏଟା ସେ ଅର୍ଚ୍ଚନା ପାଢ଼ୀ ଶାଢ଼ୀ। ତାର ଅଲଗା କଲର ମାନେ ଏଇଟା। ଏ ଦେଖୁନ୍ ଆଞ୍ଚଲ। ଏଇଟା ବି ମାତ୍ର 7000 ମିଲିଯିବା। ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ତାରପରେ ଦେଖୁନ୍ ଏଇଟା, ଏଇଟା ବି ହେଇ ଟାଇପର କଲେକ୍ସନ। ଏଇଟା ବି କଲର ଅଲଗା ଅଲଗା। 7000ରେ ମିଲିଯିବା। ମାତ୍ର 7000 ଟଙ୍କାରେ। ଇ ରୟାଲ କଲେକ୍ସନ ଗୁଡ଼ାକ ବିହାଘରରେ ବେଶୀ ଚଲସି। ଏଇଟା ଦେଖବେ, ପିନ୍ଧିଥିବେ ବେଲେ ଅଲଗା ପୁରା ଲାଗବା, ଭିଡ଼ ଭିତରେ ବି ଗୁଟେ ପିନ୍ଧିଥିବେ ବେଲେ ପଚରୁଥିବେ କେନ ଆନିଛ ଏନ୍ତା ଶାଢ଼ୀ ମାନେ। କଲର ମାନେ ବି ଦେଖୁନ୍ କେତେ ବଢ଼ିଆ ଲାଗୁଛେ, ହାଫ ହାଫ ଡିଜାଇନରେ। କଲର ମାନେ ପୁରା। ଏଇଟା ବି ମାତ୍ର 7000ରେ ମିଲିଯିବା। ମାତ୍ର 7000 ଟଙ୍କା। ଦେଖୁନ୍, ହାଫ ହାଫ କଲରରେ ଅଛେ। ତାରପରେ ଦେଖମା, ଏଇଟା ବି ଆଠ ଧଡ଼ିରେ ଅଛେ। ଏଇଟା ବି ମାତ୍ର 7000ରେ ମିଲିଯିବା। 7000 ଟଙ୍କାରେ ମିଲିଯିବା, ଦେଖୁନ୍। ଯେନ୍ଟା ଭଲ୍ ଲାଗବା, ଟିକ୍ ଚିହ୍ନା ଦେବେ ବେଲେ ତାର ଫଟୋ ମାଗଲେ ବି ଆମେ ଦେଇଦେମୁ। ପୁରା ଫଟୋ ମିଲିଯିବା, ଆଞ୍ଚଲ ସାଇଡର ବି ଫଟୋ ମିଲିଯିବା, ହାଇ କ୍ୱାଲିଟିର। ଆପଣଙ୍କୁ ପ୍ରାଇସ୍ ବତେଇ ଦେବା, ଆପଣଙ୍କୁ ପସନ୍ଦ ଲାଗଲେ ପେମେଣ୍ଟ ଆଉ ଆଡ୍ରେସ୍ କରିକି ଅନଲାଇନ ବୁକିଂ କଲେ ଆପଣ ଏଇଟା ବି ମାତ୍ର 7000ରେ ମିଲିଯିବା। ଏଇଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣଙ୍କୁ ମିଲିଯିବା। ତାରପରେ ଦେଖୁନ୍, ଏଇଟା ବି ଆଠ ଧଡ଼ିରେ ଅଛେ। ଏଇଟା ବି 7000ରେ ମିଲିଯିବା। ଏଇଟା ବି ଦେଖୁନ୍, ମାତ୍ର 7000 ଟଙ୍କାରେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, ମାତ୍ର 7000 ଟଙ୍କାରେ ଆପଣମାନେ ମଗେଇ ପାରବେ। ଏଇଟା ବି 7000ରେ ମିଲିଯିବା। ବହୁତ ହି ସୁନ୍ଦର ଅଛେ ଦେଖୁନ୍, ମାତ୍ର 7000 ଟଙ୍କାରେ ମିଲିଯିବା। ତାରପରେ ଦେଖୁନ୍, ତାଜମହଲ ଡିଜାଇନ ଅଛେ, ସ୍କର୍ଟ ବର୍ଡରରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବି ମାତ୍ର 7000ରେ ମିଲିଯିବା, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଦେଖୁନ୍, ମାତ୍ର 7000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ବହୁତ ହି ଜବରଦସ୍ତ ଆଉ ବହୁତ କ୍ୱାଲିଟି କଲେକ୍ସନ। ତାରପରେ ଦେଖମା, ଡବଲ ସପ୍ଟାରେ ଅଛେ, ୟେଲୋ କଲରରେ ଅଛେ। ଏଇଟା ଷ୍ଟାର ସପ୍ଟାରେ ଅଛେ, ମଝି ଆର୍ ଗୁଟେ ସପ୍ଟା ଅଛେ। ଆଞ୍ଚଲ ଦେଖୁନ୍। କେତେ ସଫା କାମ ବି ହେଇଛେ। ହରେଇ ଦେବା ଦେଖୁନ୍, ଯେନ୍ ସାଇନିଂ ଆର୍ ଯେନ୍ ରିଫ୍ଲେକ୍ସନ ଆଉଛେ ଦେଖୁନ୍, ପୁରା ନିଆଁଗୁରା ଯେନ୍ଟା ନା ବସନା, ଏଇଟା ସେ ଶାଢ଼ୀ ଦେଖୁନ୍, କେତେ ସଫା। କେତେ ବଢ଼ିଆ ସଫା କାମ ବି ହେଇଛେ ଦେଖୁନ୍। ହ୍ୱାଇଟ୍ ବି ଦେଖୁନ୍, କେତେ ହ୍ୱାଇଟ୍ ଦିଶୁଛେ ଯେ ଦେଖୁନ୍। ଆପଣମାନେ ଏଇ ଲେଭେଲର ଶାଢ଼ୀ ହୋଲସେଲ ଦାମ ନେଇ ପାରବେ। ତାର ଦାମ କାଣା? ମାତ୍ର 8200ରେ ମିଲିଯିବା। ମାତ୍ର 8200 ଟଙ୍କା ଦେଖୁନ୍, ଏଇଟା 10,000, 11,000 ଯଦି ବି ଯେ ନେବା, ତାହାକେ ପୁଷାବା ଏନ୍ତା ଶାଢ଼ୀ ଏଇଟା ଦେଖୁନ୍, ମାତ୍ର 8200 ଟଙ୍କାରେ। ତାରପରେ ଦେଖମା, ଏଇଟା ଦେଖୁନ୍, ଡବଲ ସପ୍ଟାରେ ଅଛେ, ଛଅ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ସାଇନିଂ ବି ଆସୁଛେ। ଏଇଟା 7500ରେ ମିଲିଯିବା। ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା ଏଇ କଲେକ୍ସନଟା। ତାରପରେ ଦେଖୁନ୍, ଏଇଟା ଡବଲ ତାର ଆର୍ ଗୁଟେ କଲର। ସପ୍ଟାଟା ସେମ୍ ଅଛେ। ଏଇଟା ବି 7500ରେ ମିଲିଯିବା। ଏଇଟା ବି ଦେଖୁନ୍, ମାତ୍ର 7500 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା ସ୍ପେଶାଲ କଲେକ୍ସନ। ଏଇଟା ତାର ଆର୍ ଗୁଟେ କଲର। ଏଇଟା ବି 7500ରେ ମିଲିଯିବା। ବହୁତ ହି ବଢ଼ିଆ ଅଛେ ଦେଖୁନ୍, ମାତ୍ର 7500ରେ। ଯେନ୍ଟା ବି ପସନ୍ଦ ଲାଗଲା ସ୍କ୍ରିନଶଟ କରୁନ୍, ଆପଣଙ୍କୁ ପୁରା ଫଟୋ ମିଲିଯିବା। ଅନଲାଇନ ବୁକିଂ କରବାର ଲାଗି ସୁବିଧା ହେବା। ତାରପରେ ଦେଖୁନ୍, ଡବଲ ଷ୍ଟାର ସପ୍ଟା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆସିଯିବା 8700ରେ ମିଲିଯିବା। ମାତ୍ର 8700। କୋଣାର୍କ ଡିଜାଇନ ଅଛେ। ଆର୍ ଡବଲ ଷ୍ଟାର ସପ୍ଟା ଅଛେ। ହଁ, ଏଇଟା ଆସବା 8700ରେ ମିଲିଯିବା। ମାତ୍ର 8700 ଟଙ୍କାରେ ଦେଖୁନ୍ ଆପଣଙ୍କୁ ମିଲିଯିବା ବହୁତ ବଢ଼ିଆ ସୁନ୍ଦର କଲେକ୍ସନ। ତାରପରେ ଏଇଟା ଦେଖୁନ୍, ସିଙ୍ଗଲ ଷ୍ଟାର ଅଛେ। ସିଙ୍ଗଲ ଷ୍ଟାର ସପ୍ଟା ଦେଖୁନ୍। ଆର୍ ଏଇଟା ଦେଖୁନ୍ ଫିନିସିଂ କେତେ ହ୍ୱାଇଟନେସ୍ ଅଛେ। ତାର ଏଇଟା ଆଞ୍ଚଲରେ ବି ଷ୍ଟାର ଆସବା। ଆର୍ ତାର ବ୍ଲାଉଜରେ ୱାର୍କ ଅଛେ, ଷ୍ଟାର ଆସବା। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ଆସବା। ସିଙ୍ଗଲ ଷ୍ଟାର ଆସବା। ସିଙ୍ଗଲ ଷ୍ଟାର ସପ୍ଟା ଦେଖୁନ୍, ଆପଣମାନେ ଏଇଟା ପାଇଯିବେ। ଏଇଟା ମିଲିଯିବା, 8800ରେ ମିଲିଯିବା। ମାତ୍ର 8800 ଟଙ୍କା ଦେଖୁନ୍, ଷ୍ଟାର ସପ୍ଟା ସମ୍ବଲପୁରୀ ଶାଢ଼ୀ ଦେଖୁନ୍, ଆଉ ହାତୀର ଡିଜାଇନ ଥାଇକିରି କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍ କଲେକ୍ସନଟା। ଏଇଟା ଡବଲ ଷ୍ଟାର ଅଛେ। ଏଥିରେ ବି ବ୍ଲାଉଜରେ ବି ଷ୍ଟାର ଆସବା, ଆଉ ଆଞ୍ଚଲରେ ବି, ମାନେ, ହଁ, ଆଞ୍ଚଲରେ ବି ଷ୍ଟାର ଆସବା। ଆଞ୍ଚଲରେ ବି ଷ୍ଟାର ଆସବା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ଆସବା। ଏଇଟା ହେଲା ସେ ଭାଇରାଲ ଷ୍ଟାର ସମ୍ବଲପୁରୀ ଶାଢ଼ୀ, ଯେନ୍ଟା ଆପଣମାନେ ସବୁ ଜାଗାରେ ଦେଖବାର୍ ଲାଗି ନାଇଁ। ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା, ବହୁତ ହି ବଢ଼ିଆ ଏକ୍ସକ୍ଲୁସିଭ କଲେକ୍ସନ ସମ୍ବଲପୁରୀ ଶାଢ଼ୀର ଦେଖୁନ୍, ବେଷ୍ଟ କଲେକ୍ସନ ହେ, ଆପଣମାନେ ଏଇଟା ଅନଲାଇନ ମଗେଇ ପାରବେ। ଏଇଟା ମିଲିଯିବା, 10,200ରେ ମିଲିଯିବା। ମାତ୍ର 10,200 ଟଙ୍କା ଦେଖୁନ୍, ଆପଣମାନେ ଅନଲାଇନ ଏଇଟା ମଗେଇ ପାରବେ। ତାରପରେ ଦେଖମା, ଏଇଟା ଟ୍ରିପଲ ଷ୍ଟାର ଆସବା। ଟ୍ରିପଲ ଷ୍ଟାର ସପ୍ଟା। ଏ ଦେଖୁନ୍ ଆଞ୍ଚଲ। ଆଞ୍ଚଲ ବି ଡବଲ ମୟୂରୀ ଅଛେ। ଆଉ ବଢ଼ିଆ ଦେଖୁନ୍, ଟ୍ରିପଲ ଷ୍ଟାର ସପ୍ଟା, ବହୁତ ହେଭି ଲାଗୁଛେ ଶାଢ଼ୀଟା, ଆପଣମାନେ ନେଇ ପାରବେ। ପିନ୍ଧିଥିବେ ବେଲେ ଗୋଟେ ପଚରାବେ କେନ ଆନିଛ ବୋଲି ଦେଖୁନ୍। ଏଇଟା ମାତ୍ର 10,000ରେ ଆସିଯିବା। ଦେଖୁନ୍, କେତେ ବଢ଼ିଆ ଡିଜାଇନ ଶାଢ଼ୀ, ମାତ୍ର 10,000 ଟଙ୍କାରେ ଆସିଯିବା। ତ କଲେକ୍ସନ ତାଙ୍କନୁ ଆଉ ବି କେତେ କେତେ ଅଛେ, ଲେକିନ୍ ସବୁ କଲେକ୍ସନ ଆମେ ଗୁଟେ ଭିଡିଓରେ ଦେଖେଇ ନା ପାରୁ, କାଁ କରି ବେଲେ ଭିଡିଓଟା ଲମ୍ବା ହେଇଯିବା। ପାଟ ଶାଢ଼ୀ ମାନେ ବି ଯଦି ନେବାର୍ ଲାଗି ଚାହୁଁଛନ୍, ତାଙ୍କନୁ ଭରପୁର ପାଟ ଶାଢ଼ୀ କଲେକ୍ସନ ଅଛେ, ଆପଣମାନେ ଭିଜିଟ କରି କରି ତାଙ୍କର ଦୁକାନେ ନେଇ ପାରବେ। ଆଉ କଟନ ଶାଢ଼ୀର ବି କଲେକ୍ସନ ଦେଖୁନ୍, ଏତ୍କି ସାରା ଅଛେ କଲେକ୍ସନ, ଆମେ କେନ୍ସିଟା ଦେଖେଇ ବି ନା, ଆପଣମାନେ ଆଇବେ ବେଲେ ତାଙ୍କର ଦୁକାନକେ ଇ ସବୁ କଲେକ୍ସନ ଦେଖି ଦେଖି ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ଫେର୍ କହି ଦଉଛେ, ସମ୍ବଲପୁର ବଡ଼ବଜାର ସମଲେଶ୍ୱରୀ ମନ୍ଦିର ପାଖେ ହିଁ ଅଛେ। ଆଉ ସମ୍ବଲପୁର ସମଲେଇ ମନ୍ଦିରକେ ପହଞ୍ଚିଲା କି ତାଙ୍କର ମୋବାଇଲ ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ନିଜେ ଯାଇକରି ରିସିଭ କରିକରି ଆନବେ। ଆପଣମାନେ କଲ୍ କରବାଟା ନାଇଁ ପସରିବେ ଯେନ୍ମାନେ ଆସୁଛନ୍, କାଁ କରି ବେଲେ ତାଙ୍କର ଦୁକାନଟା ଭିତରେ ଅଛେ, ଆପଣମାନେ ବିଲକୁଲ ହିଁ ସୋର୍ ନା ପାନ୍। ଆପଣମାନେ ଆଇବେ ବେଲେ କଲ୍ କରିକରି ଆସୁନ୍, ତାଙ୍କର ଦୁକାନରେ ପହଞ୍ଚିଯିବେ। ଆଉ ସବୁ ନିଆ ନିଆ ଇଏ ଆପଣମାନେ ଶସ୍ତା ଦାମରେ ସବୁ ଶାଢ଼ୀ ମାନେ କଲେକ୍ସନ ନେଇ ପାରବେ, ଆପଣଙ୍କୁ ପୁରା ଫାଇଦାରେ ରହେବେ। ଆଉ ଯେନ୍ମାନେ ବି ଅନଲାଇନ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନଶଟ କରୁନ୍, ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ, ସେନେ ଫଟୋ ପଠଉନ୍, ଆଡ୍ରେସ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ବୁକିଂ କଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ଶାଢ଼ୀଟା ପହଞ୍ଚିଯିବା। ତ ଏଟା ଥିଲା ଆଜିର କଲେକ୍ସନ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯିବେ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୁହାର।